Hello friend, good morning, welcome back to Sulu Sambalpuri vlog. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ପ୍ରାଚୀ ସ୍କୁଲ ଭାଗିଦେଲାନ, ସେ ଛୋଟ ନନୀକେ ଛାନି ଯିବି। ପ୍ରାଚୀ ଯାଏସି 7 ବଜେ, ଛୋଟଟା ଯିବା ଏଖେନ୍ 8 ବଜେ। 8 ବଜବା ଲାଗି 5 ମିନିଟ୍ ଅଛେ, ତ ଭିଡିଓଟା ସାରିଛେ, ମୁଇଁ ଛାନି ଯିବି। ରେଡି ହେଇଗଲାନ ସେ, ଆଉ ଖାଉଛେ ସୋୟା ଷ୍ଟିକ୍ ନାଇଁ, ପଞ୍ଜାବୀ ତଡ଼କା ଖାଉଛେ। ତ ଘରୁଆ ଡ୍ରେସ୍ ଥି ଯାଉଥିଲା, ତ କାଏଲ୍ ମିଲଲା ତାର ସ୍କୁଲ ଡ୍ରେସ୍, ତ ଆଜ୍ ପିନ୍ଧଛେ ବୋଲେ ସ୍କୁଲ ଯିବାର୍ ଲାଗି ଜଲ୍ଦି ରେଡି ହେଇଗଲା। ଟିକେ ସ୍କୁଲ ନୁ ଛାନି ଆସିକରା ଏକ୍ସରସାଇଜ କରୁଥିଲି। ଆଉ ମୁଇଁ ମୋର୍ ୱେଟ୍ ଲସ୍ କରୁଛେଁ, ଆଉ କେତେ ଲସ୍ ହେଇଛେ ହେଟା ତ ପଛେ ବତାବି। ଏଖେନ୍ ଏକ୍ସରସାଇଜ କରିଥିଲି, ଏଖେନ୍ ଯାଉଛେଁ ଗାଧବାର୍ ଲାଗି। ଗାଧି ଆସଲେ ମୋର୍ କାଏଁ ପାଏନ୍ ୱେଟ୍ ଲସ୍ ଲାଗି ମୁଇଁ କାଣା ପିଇସି, କାଁ କରସି ସେଟା ଆପଣମାନକେ ଦେଖାବି। ମୁଇଁ ଏଖେନ୍ ଯାଉଛେଁ, ହେଇଗଲାନ ଏଇଟା 10 ବଜବା। ତ ଏଖେନ୍ ଯାଉଛେଁ ମୁଇଁ ନାହିକରା। ମୁଇଁ ଏଖେନ୍ ଯାଏ କିଛି ନିହା ଖାଏଁ, ଆସିକରା ମୁଇଁ ପାଏନ୍ ପିଇବି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିବି। ଏ ଦେଖ, ମୁଇଁ ଗାଧିକରା ପଲେଇ ଆସଲି, ଏଖେନ୍ ପିଇବି ପାଏନ୍। 10:30 ହେଇଗଲା, 11 ବଜା ନେଇ କାଜି ଯିବାର ଅଛେ ନନୀକେ। ଏଖେନ୍ ପାଏନ୍ ଗରମ କରବି, ଗରମ ପାଏନ୍ ହିଁ ପିଇବି, ଜିରା ମିଶେଇକରା ପିଇସି। ଯେ ଏଖେନ୍ ଟିକେ ଟାଇମ୍ ହେଇଗଲାନ, ତ ମୁଇଁ ସୋଚେଁ ଗରମ କରିଦଉଛେଁ ପାଏନ୍ ଟିକେ, ଏଖେନ୍ ପାଏନ୍ ଟିକେ ପିଇଦେବି, ଆଉ ନନୀକେ ନେଇ ଆସବି। ବାଦାମ ଭିଗେଇକରା ରଖିଥିଲି ଏଦେ, ଇଟା ଏଖେନ୍ ଖାଇବି ଦୁଇଟା, ସମସ୍ତେ ଖାଇସୁଁ ଦୁଇ ଦୁଇଟା। ତ ମୋରଟା ନିହା ଖାଏ, ଏଖେନ୍ ଗାଧି ଆସିଛେଁ, ଏଖେନ୍ ଖାଇଦେବି। ଆଉ ନନୀକେ ନେବାର୍ ଲାଗି ଯିବି, ଏଖେନ୍ ଯାଉଛେଁ ରେଡି ହେବି। ରେଡି ହେଇଗଲି ଏଇଟା ମୁଇଁ, ନେବାର୍ ଲାଗି ବାହାରିବି। 15 ମିନିଟ୍ ଅଛେ ନ, 10:50କେ ବାହାରିବି। ମତେ ମୋର୍ ଇ କାନରଟା ଭଲ୍ ଲାଗ୍ସି, ତ ପାଇଲି ବହୁତ ଦିନ ପରେ, ତ ଏଇଟାକେ ମୁଇଁ ପିନ୍ଧୁଛେଁ। ଗୁଟେ ଆଡ଼େ ଲଗେଇ ସାରିଲି ନ, ଏଖେନ୍ ଆଉ ଗୁଟେଟା ଲଗାବି। ଏବେ ଦେଖ ଦୁଇଟା। ମୋର୍ କାନ୍‌ର ଇ ହୋଲ୍‌ଗୁରା ବି ବହୁତ ବଡ଼ ବଡ଼ ହେଇଗଲାନ, ଆଉ ଏଇଟାକେ ପରେ ବନ୍ଦ କରାସନ୍ କହିକରା ଶୁନିଛେଁ ଯେ ଗୁଟେ ପାର୍ଲର ନେ ହେସି କହୁଛନ୍, ହେନେ ଯାଇକରା ଦେଖିବି, ଟିକେ ଇଏ କରିକି ଲାଗ୍ବା ମତେ, ହେଥିର୍ଲାଗି ମୁଇଁ ସବୁବେଲେ ନାଇଁ ପିନ୍ଧେ, ରଖିଦେସି। ନନୀକେ ନେବାର୍ ଲାଗି ଏଖେନ୍ ମୁଇଁ ଏଇଟା ବାହାରୁଛେଁ। ହଁ, ତାକେ ସ୍କୁଲ ନୁ ଆନିକରା ପଲେଇ ଆଏସି। ଇନୁ 5-7 ମିନିଟ୍‌ର ରାସ୍ତା ଏ, ଚାଲି ଚାଲି ଯିବି। ଆଉ ଖରା ବି ବହୁତ ହଉଛେ। ଠିକ୍ ଅଛି। ଏଟା ଆନିକରା ପଲେଇ ଆସଲି। ଦେଖ, ନନୀ ବି ବସିଛେ। ତ ଜଷ୍ଟ ଏଖେନ୍ ବହୁତ ଖରା ତ ବାହାରେ ଭିଡିଓ ବନାଇ ହିଁ ନାଇଁ ପାରେ। ତାର ସକ୍ସ, ଜୁତା ମୋଜା ସବୁ ଖୁଲୁଛେ ନା बेटी। स्कूल से आ गई? हाँ। स्कूल में अच्छा लगा? हाँ, आज स्कूल में अच्छा लगा कि नहीं लगा? लगा। अच्छा। ଦେଖ, ସବୁଦିନ ଜେମ୍ସ ଗୁଟେ ତାକେ ଦରକାର ସ୍କୁଲରୁ ଆସଲେ। ତ ଆଜି ନେବାର୍ ଲାଗି ଭୁଲି ଗଲି। ତ ଆସଲି କି ହେଟା ସେ ଧରି ପକାଲା। ସେ ବାଦାମ ଖାଇଥିଲି। ଆଉ ଦେଖ, ଏଇଟା 11:30 ହେଇଗଲାନ, ମୁଇଁ ଆଉ କିଛି ନିହା କରେ, ନାସ୍ତା ନି କରେ, ଏକଚୁଟିଆ ଖାନା। ଏଖେନ୍ ଯାଉଛେଁ ଖାନା ବନାବି, ଖାନା ବନାବି ଆଉ ଖାଇବି। ୱେଟ୍ ଲସ୍ କରବାର୍ ଲାଗି ଇ ସବୁ କରୁଛେଁ, ଆଉ ବହୁତ ବହୁତ ଫାଇଦା ହେଲାନ। ମୋର୍ କେତେ ୱେଟ୍ ଲସ୍ ହେଇଛେ ସେଟା ଆପଣମାନକେ ସେୟାର କରିବି। 15 ଦିନ ଆଗରୁ ମୁଇଁ ମୋର୍ ୱେଟ୍ ଲସ୍ କେତେ ହେଇଥିଲା ଯେ ମୁଇଁ ୱେଟ୍ କରିଥିଲି, ଆଉ ମୁଇଁ ଏଖେନ୍ ନିହା କରେ, ମୁଇଁ ଏଖେନ୍ ଏପ୍ରିଲ 13 ତାରିଖ ଦିନ ମୁଇଁ ମୋର୍ ୱେଟ୍ ଲସ୍‌ର ରିଜଲ୍ଟ ଆପଣମାନକେ ବତାବି। ଆଉ ବହୁତ ବଢ଼ିଆ ରିଜଲ୍ଟ ହଉଛେ। ଗୁଟେ ମହିନା ଥି ମୁଇଁ 15 ଦିନ ଥି କରିଥିଲି, ଆଉ ମୁଇଁ ବହୁତ ଖୁସ୍ ଅଛେଁ। ତ ଏକ ମହିନା ବାଦ ସ୍କୁଲନୁ ଆସଲା, ତାର୍ ନୂଆ ଡ୍ରେସ୍ ସ୍କୁଲ ବାଲା ଖୁଲଲା, ଏଟା ଗଧେଇ ଦେଲି, ଗାଧି ସାରଲା ସେ। କାଣା ବନିଛୁ ତୁଇ? କୁଇନ୍। ତାର୍ ବର୍ଥଡେରେ ତାର୍ ଦିଦି ଦେଇଥିଲା ତ ବୋଲେ ହେଇଟା, ଆଉ ଏଇଟା ଖେଲୁଛେ ସେ ସ୍କୁଲ ଥି। ଆଉ ଫାର୍ଷ୍ଟ ଦିନ ତ ସ୍କୁଲ ଥି ଏତ୍କି କାନ୍ଦଲା, ଆଉ ମୁଇଁ ସ୍କୁଲ ନି ଆସେ, ମୋର୍ ପଢ଼ାଇ ହେଇଗଲା, ହେଇଗଲା, मेरा पढ़ाई हो गया, मेरा स्कूल मुझे और नहीं जानी। ଏବେ ଟିକେ ଟିକେ ଜଷ୍ଟ କାନ୍ଦକନ୍ଦିଆ ହେଇଯିସି, ଫିର୍ ଭି ଯାଉଛେ, ଏନ୍ତା ଅଭ୍ୟାସ ହେବା। ଫାର୍ଷ୍ଟ ଇଟା ଯାଉଛେ ନା। पढ़ाई करना अच्छा नहीं लगता है? अच्छा नहीं लगता पढ़ाई? तो क्या अच्छा लगता है? फोन देखना? हाँ, बताओ, आपको करना पड़ेगा। स्कूल में अच्छा नहीं लगता? क्यों अच्छा नहीं लगता? तो क्यों अच्छा नहीं लगता? टीचर मारते हैं? नहीं, टीचर पंखा चलाते हैं। କାଚି ବନଉଛେ ଏଇଟା ଦେଖ। ମୁଇଁ ଦେଖୁଛେଁ ବ୍ୟାକ୍ କ୍ୟାମେରା ଥି ଆସ। ତ କାଣା ବନଉଛୁ? ଆଲୁ ଝୋଲ୍ ଆର୍ ଚନା। ମୁଇଁ କରୁଥିଲି ବୋଲେ ମୁଇଁ କରବି କହେଲା, ସେ କରସି। ଚଲ୍, ଏଇଟା କେ ଦେଇଦେସେ। ଢାଲି ଦେବି। ସେଇ ଆଲୁ ଝୋଲ୍ ଆଉ ଚନା ତରକାରୀ, ଇଟା ସେ ପ୍ରାଚୀ ବନଉଥିଲା ଯେ। ଟିକେ ଟିକେ ତାକେ ଖାନା ବନାବାର ବହୁତ ଇଚ୍ଛା କି ମୁଇଁ ବନାବି ମା, ମତେ ଛାଡ଼, ମୁଇଁ କରବି ପୁରା କହୁଛେ ଯେ ତାର୍ ବାପା କରବାର୍ ଲାଗି ନାଇଁ ଦିଅନ୍। ଜଷ୍ଟ ଟିକେ ଟିକେ ମୁଇଁ ତାକେ କରବି କହେସି ବୋଲେ ଏନ୍ତା ଧର୍ କର୍ କହେସି, ଆଉ ତେ ବହୁତ ଖୁସ୍ ହେଇଯେସି। ଏଇଟା କାଲି ବନେଇଥିଲା, ବନେଇଥିଲା ମାନେ ମୁଇଁ ବି ମଦତ କରଲି କହ, ପୁରା ସବୁ ସେ ଇଏ ନାଇଁ ଜାନେ, ଅଚାନକ ସେ କେନ୍ତା ଜାନଲା, ଟିକେ ଟିକେ ଇଏ କରିକରା। ହଁ, ମ୍ୟାଗି ପୁରା ବହୁତ ବଢ଼ିଆ ସେ ନିଜେ ନ ବନାସି, ହେଥି ମୁଇଁ କିଛି ମଦତ ନାଇଁ କରେ। ଏ ବନ୍ଧାକୋବିର ଟା ଇଏ ବନେଇଥିଲି। ଆଉ ଭିଡ଼ିଓଟା ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଯେ ଥିବେ ମୋ ଚ୍ୟାନେଲ୍ରେ ନୂଆ, ସେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ଦବେଇ ଦେବେ। ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ରହୁଛେଁ, ଟାଟା, ବାଏ ବାଏ।